ନମସ୍କାର ଦର୍ଶକ ବନ୍ଧୁ, ଫିର୍ ଥରେ ସ୍ୱାଗତ କରୁଛେଁ ଆଜି ମୋର୍ ଆର୍ ଗୋଟେ ନୂଆ ଭିଡିଓକେ। ଚାଲ, ଆଜି ଖେତ୍ ଆଡ଼େ ଟିକେ ବୁଲି ଯିମା। ଇଟା ସଞ୍ଜୁ ଆର୍ ମୁଇଁ ଇଟା ଖେତ୍ ଆଡ଼େ ବୁଲି ଯାଉଛୁ। ବାହାରୁଛୁ ଘରୁ। ଇଟା ହଉଛେ ପ୍ରଧାନମନ୍ତ୍ରୀ ରାସ୍ତା, ସର୍ଗିଗୁଡ଼ାରୁ ଇଟା ନୂଆଗୁଡ଼ାକେ କନେକ୍ସନ୍ ଅଛେ। ଇ ପ୍ରଧାନମନ୍ତ୍ରୀ ରାସ୍ତା ନା ଏକା ଆମର୍ ରାସ୍ତା ତରା ନା ଆମର୍ ଖେତ୍ ଅଛେ ନା। ଇଟା ସଞ୍ଜୁ ହେଲା ଡୋଲି ଆଡ଼େ ଦେଖି ଯାଉଛନ୍, ଧାନ୍ କେନ୍ତା ହେଇଛେ ବୋଲିକରି। ଇଟା ଡୋଲି ହିର୍ ନେ ଥୁଇକରି ଦେଖୁଛନ୍ ଧାନ୍ କେ, ଇଟା କେନ୍ତା ହେଇଛେ ଧାନ୍ ବୋଲିକରି। ଜଷ୍ଟ ଇ ଧାନ୍ କେ ଏବେ ଦେଖିକରି ଆମେ ଯିମୁ ଜାମପଡ଼ା। ଜାମପଡ଼ା ରାସ୍ତା। ଇଟା ଗୁଟେ ଜାମପଡ଼ା ରାସ୍ତା, ଜଷ୍ଟ ଇଟା ବନ୍ଧ ପାଖ୍କେ ଆସ୍ନୁ। ବନ୍ଧ କେ ପାର୍ ହେଲା ପଛେ ସ୍କୁଲ ପଡ଼ବା ଇଟା। ଇଟା ଜାମପଡ଼ା ସ୍କୁଲ ଅଛେ ରାଇଟ୍ ସାଇଡ୍। ସ୍କୁଲ କେ ପାର୍ ହେଲେ ଇଟା ଗୁଟେ ଗୁଡ଼ି ଅଛେ, ଗୁଡ଼ି କେ ପାର୍ ହେଇଗଲେ ଆମର୍ ଇଟା ଖେତ୍ ପଡ଼ବା। ଜଷ୍ଟ ଆଗ୍କେ ଗଲା, ଇଟା ହଉଛେ ଆମର୍ ଖେତ୍। ଇଟା ସଞ୍ଜୁ ଭଟା ଭଟା ଯାଉଛନ୍ ଡୋଲିକି। ଇଟା ସଞ୍ଜୁ ଡୋଲି ଭିତରକେ ସମଲେ ନା ଧାନ୍, ଜାମପଡ଼ା ଧାନ୍ କେନ୍ତା ହେଇଛେ ବୋଲିକରି ଇଟା ଦେଖୁଛନ୍। ହିରେ ହିର୍ ଇଟା ଯାଉଛନ୍ ନା, ଏତେ ଲଟା ବୁଟା ଭିତରେ ବି। ଜାମପଡ଼ାର ଧାନ୍ ଧୁନି ଦେଖି କରି ଇଟା ଆମ ଗାଁ ଚେର୍ ଛକ୍ ପାଖ୍କେ ପଲେଇ ଆସ୍ନୁ ନା, ଇଟା ଘରକେ ପଲେଇ ଆସ୍ଛୁ ନା। ଆମର୍ ଗାଁ ଚେର୍ ଛକ୍। ମେଢା ଛେଲ୍ କେତେ ଆସୁଛେ। ଚେର୍ ଛକ୍ରୁ ପାର୍ ହେଲା ପଛେ ଇଟା ଆମର୍ ଘର୍ ପହଞ୍ଚି ଗନୁ ଆମେ। ଯଦି ମୋର୍ ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ ଗୁଟେ ଆର୍ ସବସ୍କ୍ରାଇବ୍ କରିଦେବେ।